ଦର୍ଶକ ବନ୍ଧୁ ନମସ୍କାର, କୁରେପୁର ଟିଭିରେ ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନକୁ ସ୍ୱାଗତ। ଇ ଭିଡିଓଟା ବି ଆମର ଚାଷୀ ଭାଇମାନଙ୍କର ଲାଗି କେତେ ନା କେତେ ଇମ୍ପୋର୍ଟାଣ୍ଟ। କାଁ କରି ବୋଇଲେ 2025ରେ ଯେତେବେଲେ ଆପଣ ଧାନ ସିଲେକ୍ସନ୍ କରବାର୍ ଲାଗି ଯାଉଛନ୍, କେନ୍ ଧାନକେ ଆପଣ ସିଲେକ୍ସନ୍ କରବେ, ଧାନ ସିଲେକ୍ସନ୍ କରବାର ଆଗରୁ ଆପଣ ନିହାତି ପାଞ୍ଚଟା ଫ୍ୟାକ୍ଟରକେ ଆପଣଙ୍କୁ ଧ୍ୟାନ ଦେବାକେ ପଡ଼ବା। ଇ ପାଞ୍ଚେ ଜିନିଷକେ ଆପଣ ଜାନିଗଲେ ବୋଇଲେ ଆପଣ ଧାନ ଚାଷରେ କେତେବେଲେ ବି ଲ୍ୟାପ୍ସରେ ନାଇଁ ପଡ଼ନ୍। କାଣା କାଣା ସେ ପାଞ୍ଚଟା ଜିନିଷ ଅଛେ, ଯେନ୍ଟା କି କେତେ ନା କେତେ ଇମ୍ପୋର୍ଟାଣ୍ଟ। ଇ ଜାଗା ମାନକେ ଚାଷୀ ଭାଇ ଭୁଲ କରସନ୍ ବୋଲିକରି ଚାଷରେ ସବୁବେଲେ ଲ୍ୟାପ୍ସ ହେଇଯାଏସି। ବୋଇଲେ ଚାଷରେ ଲ୍ୟାପ୍ସ ନାଇଁ ହେବାର ଆଗରୁ ଯେତେବେଲେ ଆପଣ ଧାନ ସିଲେକ୍ସନ୍ କରୁଛନ୍, ମାନେ ମୋର୍ ଜମିରେ କେନ୍ ଧାନ ନେମି ବୋଲି ଆପଣ ଯେତେବେଲେ ଧାନ ବାଛି ଯାଉଛନ୍, ଇ ପାଞ୍ଚି ପାରାମିଟରକେ ଆପଣ ପୁରା ସ୍କେଲ୍ ପକାବେ। ଇ ପାଞ୍ଚି ଭିତରେ ଇ ଧାନ କିସମ ଯେନ୍ଟା ମୁଇଁ କରୁଛେଁ ସେଟା ଠିକ୍ ଅଛେ କି ନାଇଁ, ତାରପରେ ଆପଣଙ୍କର ଗ୍ୟାରେଣ୍ଟି ଆୟ ନିହାତି ରହେବା। ଆପଣ ଚାଷରେ କେତେବେଲେ ଲ୍ୟାପ୍ସରେ ନାଇଁ ପଡ଼ିପାର। ଇ ଭିଡିଓରେ ଟିକେ ହୁଏତ ମାନେ ଟିକେ ଲମ୍ବ ହେଇପାରେ ଭିଡିଓ, କିନ୍ତୁ ଜାନବାର ନିହାତି ଦରକାର ଅଛେ ଦର୍ଶକ ବନ୍ଧୁ। ଇ ଉପରେ ଆର୍ ବି ଗୁଟେ ଭିଡିଓ ଆମେ ଛାଡ଼ିଥିଲୁ, ସେଟା ଯଦି ନାଇଁ ଦେଖି ବୋଇଲେ ଆମର୍ ଚ୍ୟାନେଲକେ ଯାଇକରି ବି ଆପଣ ଦେଖିପାରବେ। ଆଜି ପୁରା ଆର୍ ଥରେ ଆମେ ପୁରା ଗୁଟେ ବିହନ ବାଛବାର ଟ୍ରିକ୍, କେନ୍ ଜମିରେ କେନ୍ ଧାନ ପ୍ରକୃତରେ କରବାର କଥା, ପୁରା ଡିଟେଲ ଜାନବା। ଦର୍ଶକ ବନ୍ଧୁ, କୁରେପୁର ଟିଭି ଦେଖୁନ୍, ସବୁବେଳେ ଚାଷର ଭିନେ ଭିନେ ସବୁ ଟ୍ରିକ୍ସ ମାନେ ହେଲା ଜ୍ଞାନ କୌଶଳର କଥା ମାନେ ସବୁ ଆମେ ଅପଲୋଡ କରତେ ଯାଉଛୁଁ। ଆଗକେ ବି ଇଟା ଜାରି ରହବା। ଯଦି ପହଲା ହି ଆପଣ ଦେଖୁଛନ୍, ଚ୍ୟାନେଲକେ ଟିକେ ସବସ୍କ୍ରାଇବ କରିଦେବେ, ଏତ୍କି ନ କଥା। ତାର ବାହାରେ ଚାଷ ରିଲେଟେଡ୍ ସବୁବେଳେ ଯେନ୍ ଜିନିଷ ଆପଣ ଖୋଜବେ, ଧାନ ଚାଷର ଖାସ କରି ଇ ଚ୍ୟାନେଲରେ ଆପଣ ପାଇପାରବେ। ତ ଆସୁନ୍ ଜାନମା କେନ୍ଟା ସେ ମାନେ ମେନ୍ ଇମ୍ପୋର୍ଟାଣ୍ଟ ଧାନ ବିହନ ବାଛବାର ପୂର୍ବରୁ। ଦର୍ଶକ ବନ୍ଧୁ, ନମ୍ବର 1, ପହଲା ହଉଛେ ଆପଣଙ୍କର ଦେଖୁନ୍, ହଉଛେ ଧାନ ପ୍ରକୃତରେ ହଉଛେ ପାନିର ଲହର, ପାନିର ଧାନ ବୋଲିକରି କୁହାଯାଏସି। ପାନିର ସବୁ ସୁବିଧା ଯଦି ଆପଣଙ୍କର ଜମିରେ ବଢ଼ିଆ ଅଛେ, ଧାନ ଚାଷ ଏକ ନମ୍ବର। ଆମର ଦେଖୁନ୍, ଗୁଟେ ହେଲା ଜଳସେଚିତ ଅଞ୍ଚଳ ଆର୍ ଗୁଟେ ହେଲା ଅଣଜଳସେଚିତ ଅଞ୍ଚଳ। ଜଳସେଚିତ ଅଞ୍ଚଳ ଯଦି ଆପଣଙ୍କର, ଆପଣ ପୁରା ମନ ଇଚ୍ଛା ଆପଣ ବାଛି ବାଛି ଧାନ କରିପାରବେ। ବାକି ଯେନ୍ ଚାରିଟା ଅଛେ, ସେ ଚାରିଟାକେ ଆପଣଙ୍କୁ ଧ୍ୟାନ ଦେବାକେ ପଡ଼ବା। ଆର୍ ଯଦି ଆପଣ ଅଣଜଳସେଚିତ ବୋଲିକରି ଆମେ କହେମା, ଯେନ୍ ଜାଗାରେ ଆପଣ ସରଗ ଆଶ୍ରି ଜମି ଯଦି ଆପଣଙ୍କର ଅଛେ, କିଛି ପାନିର ସୁବିଧା ନେଇନ ବୋଇଲେ ସେ ଜାଗାରେ ବି କାଣା କର୍ମା, ସେଟା ବି ଆମକୁ ଜାନବାକେ ପଡ଼ବା। ପହଲା ଆଗ ଆମେ ଜାନୁ, ଯଦି ଆପଣ ଜଳସେଚିତ ଅଞ୍ଚଳ, ଜଳସେଚିତରେ ଆପଣଙ୍କର କେନାଲ ଗଲା, ଲିଫ୍ଟ ଗଲା, ତାପରେ ପଏଣ୍ଟ ବି ଯଦି ଆପଣ ପାନି ଲଗାଉଛନ୍ କି ଡିପ୍ ବୋରୱେଲ ଅଛି, ଯଦି ଆପଣ କେନାଲ ଅଞ୍ଚଳ ଜଳସେଚିତ ପୁରା ହେ ବୋଇଲେ ତ ଆପଣ ଚଲବା ପୁରା, ଆପଣ ଆର୍ କିଛି ଅସୁବିଧା ନାଇଁ। ଯଦି ଆପଣ ଡିପ୍ ବୋରୱେଲ କରୁଛନ୍ ବୋଇଲେ କେତେ ଘଣ୍ଟା ଚଲି ପାରୁଛେ? କାଏଁ ଲାଗି ସଙ୍କଟ ସମୟ ଆଗେ ଆପଣଙ୍କର ଡିପ୍ ବୋରୱେଲରୁ ଯଦି 2-3 ଘଣ୍ଟା ନାଇଁ ଚଲି ପାରୁଛେ ବୋଇଲେ ଆପଣ ଧାନ ଇଆଡ଼େ ବାଛି ଦେଇଛନ୍ ବଡ଼ଟା, ଆର୍ ଇଆଡ଼େ ପାନି କମିଯିବା। ଇଟାକେ ଆପଣ ଧ୍ୟାନ ଦେବେ ଯେ ଆପଣ ଡିପ୍ ବୋରୱେଲ କେତେ ଘଣ୍ଟା ତକ୍ ପାନି ପୁରା ଆସୁଛେ। ତାପରେ ଆସଲା ପଏଣ୍ଟ। ପଏଣ୍ଟରୁ ଯଦି ଆପଣ ଲିଫ୍ଟ ଇରିଗେସନରୁ ଯଦି ଆପଣ ପାନି ଲଗାଉଛନ୍, ସେଟା ଚଲୁଛେ କି ନାଇଁ, ଡିସ୍ପ୍ୟୁଟ୍ ଅଛେ କାଁ, ପାୱାର କଟ୍ ହେଇଯାଇଛେ କାଁ, ଇଲେକ୍ଟ୍ରିଫିକେସନ ଠିକ୍ ଅଛେ କି ନାଇଁ, ଇଟାକେ ବି ଆପଣଙ୍କୁ ଧ୍ୟାନ ଦେବାକେ ପଡ଼ବା। କାଏଁ ଲାଗି ଆପଣ ବଡ଼ ଧାନ କରିଦେବେ, ପଏଣ୍ଟଟା ଡିସ୍ପ୍ୟୁଟ୍ ହେଇଯାଇଥିବା, ଠିକ୍ ସମୟ ଆଗେ ଆପଣ ପାନି ନାଇଁ ପାଇପାରବେ। ସେଥିର୍ ଲାଗି ଆପଣଙ୍କୁ ଇଟା ବି ଆପଣଙ୍କୁ ଧ୍ୟାନ ଦେବାକେ ପଡ଼ବା। ଗ୍ରୁପରେ ଯଦି ଆପଣ ମାନେ ଜଲଛାୟାରୁ କରୁଛନ୍ ବୋଇଲେ ପାନି ଠିକ୍ ବ୍ୟବସ୍ଥା ଅଛେ କି ନାଇଁ, ଠିକ୍ ଚଲୁଛେ କି ନାଇଁ, ଏତ୍କି ଇଟା ଆପଣ ଦେଖବେ, ଯଦି ଆପଣ ଜଳସେଚିତ। ଆର୍ ଯଦି ଆପଣ ଅଣଜଳସେଚିତ ବୋଇଲେ ସେ ଜାଗାରେ ଇନେ କେତେ ନା କେତେ ଇମ୍ପୋର୍ଟାଣ୍ଟ, ଆପଣଙ୍କର ଜମିକେ ନିରୀକ୍ଷଣ କରବେ, ଆର୍ ଗୁଟେ ଆପଣ ହିଷ୍ଟ୍ରି ଟିକେ ଆପଣଙ୍କୁ ଦେଖବେ ଯେ ଆପଣଙ୍କର ଜମିରେ କେତେ ଦିନ ତକ୍ ପାନି ହେଇପାରସି। ଗୁଟେ ଗୁଟେ ଜାଗାରେ ନୂଆଖାଇ ପରଠାନୁ ଆର୍ ଜମିରେ ପାନି ନାଇଁ ବୋଇଲେ ଆପଣ ନୂଆଖାଇ ଦିନ ଭିତରେ, ମାନେ ଭୁଦ ମାସ ଭିତରେ ଯେନ୍ ଧାନ ହଉଥିବା ସେଟାକେ ହିଁ ସିଲେକ୍ସନ କରବେ। ବହୁତ ଜାଗାରେ ଚାଷୀ ଭାଇମାନେ କହେସନ୍, ଆର୍ ଗୁଟେ ବର୍ଷା ହେଇଯାଇଥିଲେ ମୋର୍ ଧାନ ହେଇଯାଇଥିତା। ଆପଣ ଧାନ ବାଛଲା ବେଳକେ ସେ ଗୁଟେ ବର୍ଷାରଟା ଟିକେ ଘୁଚେଇ ଦେଲେ ହେଲେ ନାଇଁ ହୁଏ କେଁ? ଇଟା ହଉଛେ ବୁଧିଆ ଲୋକର କାମ, ଟିକେ ଘୁଚେଇ ଦେବେ। ଆର୍ ଦେଖୁନ୍, ପାନି ପାଗକେ ଯଦି ଆମେ ଦେଖମା ତ କେତେବେଲେ ଭଲ୍ ବି ହେବା, କେତେବେଲେ ଖରାପ ବି ହେବା, ସେଟା ଅନିଶ୍ଚିତତା ଏ ବୋଲିକରି କୁହାଯାଏସି। ଆଜିକାଲି ସେଟାକେ ଭରସା ନାଇଁ, ଚାଷୀ ଇହାଦେ ନିଜର ହାତେ ସବୁ ଅଧିକାଂଶ କଲେନ। ଇ ଏତ୍କିଟା ଜିନିଷକେ ଆପଣ ଧ୍ୟାନ ଦେବେ। ପହଲା ଆପଣ ବିହନ ସିଲେକ୍ସନ କଲା ସମୟ ଗଲା, ଏଇଟା ନମ୍ବର 1 କଥା। 2 ନମ୍ବର ହଉଛେ ଆପଣଙ୍କର ମାଟିର ପ୍ରକାର ଭେଦ। ଆପଣ କାଁ ମାଟିରେ ଆପଣଙ୍କର ଅଞ୍ଚଳ ଅଛି? ଦେଖୁନ୍, ଆପଣଙ୍କର ହେଲା ଖଲିଆ ହେଲା, ମଲିଆ ହେଲା, କଲିଆ ହେଲା, ସରସା ହେଲା, ନିରସା ହେଲା, ଖୁବ୍ ପ୍ରକାର ମାଟି ଅଛି। ଆପଣ କେନ୍ ମାଟିରେ ଆପଣ ଚାଷ୍ କରୁଛନ୍ ଆର୍ ସେନେ କେନ୍ ବିହନ ଆପଣଙ୍କର ଭଲ୍ ସବୁ ର୍ୟାଙ୍କ କରିପାରସି, ଇଟାକେ ବି ଆପଣଙ୍କୁ ଜାନବାକେ ପଡ଼ବା। କାଏଁ ଲାଗି, ଯଦି ଆପଣଙ୍କର ସରସା ମାଟି, ପାନିର ସୁବିଧା ଅଛି, ଆପଣ ଲଙ୍ଗ ଡ୍ୟୁରେସନ୍ ଧାନ ଆରାମସେ କରିପାରବେ। ଆର୍ ଯଦି ଆପଣଙ୍କର ମାଟି ନିରସା, ବାଲିଆ ମାଟି, ଲୁଣିଆ ମାଟି, ଇ ମାଟି ମାନକେ ଆପଣ କିଛି ଖତ୍ ସାର୍ ତାର୍ ପୂର୍ବରୁ ଦେବାକେ ପଡ଼ସି, ଯେନ୍ଟା କି ଆପଣଙ୍କୁ ସଜାବାକେ ପଡ଼ସି। ସେଟା ବି ଆପଣଙ୍କୁ ଧ୍ୟାନ ଦେବାକେ ପଡ଼ବା ଯେ ଆପଣ ଧରୁନ୍ ଗୁଟେ ହାଇବ୍ରିଡ୍ ଧାନଟେ ଆପଣ ବାଛି ନେଇଗଲେ, କିନ୍ତୁ ଆପଣଙ୍କର ଜମିର ସରସା ନାଇଁ ବୋଇଲେ ଏଇ ଜାଗାରେ ଆପଣ ଫେଲ୍ ହେବାର କେତେ ନା କେତେ ଚାନ୍ସ ଅଛି। କାଁ କରି ଆପଣ ହେଡ଼କି ଗୁଟେ ରିସ୍କଟେ ନେଇଯିବେ। ଆର୍ ଅନେକ ଜାଗାରେ ଦେଖସନ୍ ଯେ ଚାଷୀ ଭାଇମାନେ ପାଶେ କିଏ କରୁଛେ, ସେଟାକେ ମୁଇଁ ବି କଲେ ହେବା ବୋଲିକିରି ଭାବି ଦିସନ୍, କିନ୍ତୁ ନିଜର ଜମିର, ମାନେ ନିଜର ଜମିକେ ବୁଝବାରଟା ହଉଛେ ଗୁଟେ କେତେ ନା କେତେ ଇମ୍ପୋର୍ଟାଣ୍ଟ। ନିଜର ଜମିକେ ଆପଣ ଥରେ ଯଦି ବୁଝି ଗଲେ, କେବେ ବି ଆପଣ ଅସୁବିଧାରେ ନାଇଁ ପଡ଼ନ୍। ଜମିକେ ବୁଝୁନ୍ ଯେ ଆପଣଙ୍କର ଜମି କେନ୍ତା, କେନ୍ ଜିନିଷକେ ନେସି, କେନ୍ ଜିନିଷ ତାହାକେ ଭିଡ଼େସି, କେନ୍ ଜିନିଷ ତାହାକେ ସୁହାସି। ଇଟା ହେଲା ମାଟିର ପ୍ରକାର ଭେଦ। ଯେତେବେଲେ ବିହନ ବାଛବେ, ଇଟାକେ ବି ଆପଣ ଧ୍ୟାନ ଦେବେ। 3 ନମ୍ବର ହଉଛେ ଦର୍ଶକ ବନ୍ଧୁ, ଆପଣଙ୍କର ରୋଗ। ରୋଗ ପୋକରେ ଆପଣଙ୍କର ଦେଖୁନ୍, ଗୁଟେ ଗୁଟେ ଜମିରେ ଆପଣ ଯେନ୍ତା କରି କରବେ, ସବୁବେଲେ ପୁରା କାଠବିନ୍ଧା ଲାଗିଥିସି। ଗୁଟେ ଗୁଟେ ଜମି ଅଛେ, ସବୁବେଲେ ଚକଡ଼ା ଲାଗିଥିସି। ଆର୍ ଗୁଟେ ଗୁଟେ ଜମି ଅଛେ, ଭଡ଼କା ଜମି ବୋଲିକିରି କୁହାଯାଏସି, ହୁରକା ହୁରକା ହେଇକିରି ଭାଙ୍ଗିଯିବା, ଫାଟିଯିବା। ଇ ପ୍ରକାର ଜମି ମାନେ ଯଦି ଆପଣଙ୍କର ଅଛେ, ଆପଣ ବିହନ ସିଲେକ୍ସନ କରଲା ବେଲକେ ଆପଣ ଦେଖୁନ୍, କାଠବିନ୍ଧାକେ ସହନ ଶକ୍ତି ଥିବାର ବିହନ ହିଁ ସବୁବେଲେ ବାଛେ। ଦେଖୁନ୍, ଅନେକଟେ ବଜାରରେ ବହୁତ ଗୁଡ଼ାଏ ଧାନ ମାନେ ମିଲୁଛେ, ଷ୍ଟେମ୍ ବୋରର ରେଜିଷ୍ଟାନ୍ସ ପାୱାର ଥିବାର ଆପଣ ଧାନ ବିହନ ଆନବେ। ଆପଣ ଯେନ୍ ବି ବିହନ ଆନୁଛନ୍, ସେ ବିହନ ମାନେ ଏଥିରେ ଲେଖା ବି ହେଇଥିସି, ସେଟାକେ ବି ଦେଖବେ ଯେ ଧରୁନ୍ ଆପଣଙ୍କର ଜମିରେ ସବୁବେଲେ କାଠବିନ୍ଧା ପୁରା 12 ମାସି ଲାଗୁଛେ, ଯେନ୍ତା କରି ଚାଷ କଲେ ବି ଲାଗୁଛେ, ସେ ଜାଗାରେ ଆପଣ ମାନେ କାଣ୍ଡବିନ୍ଧା ସହଣୀ ଶକ୍ତି, ମାନେ ରୋଗ ସହଣୀ ଶକ୍ତି ଥିବାର କିସମକେ ଆପଣ ବ୍ୟବହାର କରିପାରିବେ। କାଏଁ ଲାଗି ଯେନ୍ କମ୍ପାନୀ ମାନେ ଇଟା ପ୍ରସ୍ତୁତ କରିଥିସନ୍, ସେଟା କିଛି ଗ୍ୟାରେଣ୍ଟି ଥିସି ନିହାତି ହିସାବରେ, କାଣ୍ଡବିନ୍ଧା ସେନେ ଲାଗି ନି ପାରେ। ଆପଣ ସେଟାକେ ସିଲେକ୍ସନ୍ କରନ୍। ଆପଣଙ୍କର ଜମିକେ ଆପଣ ବୁଝବାରଟା ହଉଛେ କେତେ କେତେ ଇମ୍ପୋର୍ଟାଣ୍ଟ ଦର୍ଶକ ବନ୍ଧୁ। ଇଟା ଧାନ ଚାଷର ବଡ଼ ବଡ଼ ଥିଓରି ମାନେ। ଦେଖୁନ୍, ଇଟା ଆମର ହେଲା 3 ନମ୍ବର। 4 ନମ୍ବର ହଉଛେ ଆପଣଙ୍କର ମାନେ ଜମି କେନ୍ କିସମକେ ନଉଛେ, କିସମର ପ୍ରକାର ଭେଦ। ଆପଣଙ୍କର ଜମିରେ ହାଇବ୍ରିଡ ଧାନ ଭଲ୍ ହଉଛେ, କି ରିସର୍ଭ ଧାନ ଭଲ୍ ହଉଛେ, କି ଫାଉଣ୍ଡେସନ ଧାନ ଭଲ୍ ହଉଛେ, କି ଦେଶୀ ଧାନ ଭଲ୍ ହଉଛେ। ଇଟା ଆପଣଙ୍କର ଜମି କେନ୍ ଧାନକେ ବଢ଼ିଆ, ତା ମାନେ ଇଟାକେ ଅବଜର୍ଭ ବୋଇଲେ ତ ଅଲଗା ହେଇଯିବା, ମାନେ କେନ୍ ଧାନକେ ସେ ବଢ଼ିଆ ନେସି, ଭଲ୍ ପ୍ରଡକ୍ସନ ଦେଇପାରେ। ଇଟା ଆପଣ ଯେହେତୁ ଆପଣ ବାରମ୍ବାର ଆପଣଙ୍କର ଜମିକେ ଯଦି ଚାଷ କରୁଛନ୍, ଆପଣଙ୍କର ନିହାତି ଜାନବାର ମାନେ ଦରକାର ଥିବା କି ଆପଣଙ୍କର ନଲେଜରେ ହେଲେ ଥିବା ଯେ କେନ୍ ଧାନ ମୋର୍ ବଢ଼ିଆ ହେସି। ଆର୍ ଇନେ ଆର୍ ଗୁଟେ କଥା, ଆପଣଙ୍କର ଜମିରେ ରୁଆ ଠିକ୍ ଧରସି କି ବୁନା ଠିକ୍ ଧରସି। ଯଦି ଆପଣ ବୁନାକେ ଆଇଲେ, ଆପଣଙ୍କରଟା ଖଡି ଧରସି କି ଖୋର ଚପକା ଧରସି, କି ଦରଲା ଧରସି କି ବତ୍ରି ଧରସି। ଇଟା ମାନେ ଚାଷର ଭିତରକେ ଆପଣ ଯିବେ ବୋଇଲେ ଖାଲି ବୁନା ବୋଲି ଦେଲେ ବି ନାଇଁ। ଆପଣ ବୁନା ହେଲା ପାଞ୍ଚ ଭେରାଇଟି। ପାଞ୍ଚି ବୁନାରୁ କେନ୍ ବୁନାକେ ସେ ନଉଛେ? ଖାଲି ମୋର୍ ଜମିରେ ବୁନା ହେସି ବୋଇଲେ ବି ନୁହେଁ କଥା। ଇଟା ଗୁଟେ ତାମାନେ କେତେ କେତେ ଇମ୍ପୋର୍ଟାଣ୍ଟ। କାଏଁ କି ପାକ୍, ରାଗ୍, ବତର୍, ଛତର୍, ତାରପରେ ଯାଇକିରି ଆମେ ଛତର୍କେ ଟେକି ପାରମା, ବଢ଼ିଆ ଆୟ କରିପାରମା। ଇଟା ଗୁଟେ ଇମ୍ପୋର୍ଟାଣ୍ଟ। ଆପଣଙ୍କର ଜମି କେନ୍ ବତର୍କେ ବେଶୀ ତାମାନେ ନେଇଥିସି, କେନ୍ ବତର୍କେ ସେ ପୁରା ଭଲ୍ ରେସ୍ପଣ୍ଡ କରସି। ଗୁଟେ ଗୁଟେ ଜମି ଅଛେ, ଠିକ୍ ବତରେ ନେଇଗଲା ଧାନ୍, ଆପଣ ପୋଲ୍ ବୁନି ଦେଲେ ବି କେତେ ନା କେତେ ଧାନ୍ ହେଇଯାଏ। ଠିକ୍ ଆଏ, ସେଟାକେ ବୋଲସନ୍ ବତର୍ ଛତର୍। ବତର୍କେ ଟିକେ ଠିକ୍, ଆର୍ ସେଥିର୍ ଲାଗି ଆପଣଙ୍କୁ ଟାଇମ୍ ଲାଇନ୍, ଧାନ୍ର ଟାଇମ୍ ଲାଇନ୍ ଭିତରେ ଯିବାକେ ପଡ଼୍ସି। କାଏଁ ଲାଗି ବତର୍ଟା ଆପଣ ବାରମ୍ବାର ନାଇଁ ପାଇପାରନ୍, ବତର୍ଟା ଥରେ ଥରେ ଆଏ। ସେ ଜିନିଷ୍କେ ଦେଖବାର୍ ଲାଗି ଆପଣ ବିହନ ସିଲେକ୍ସନ୍ ଠାନୁ ଇଟା ଲାଗିକିରି ରହିଛେ, ଇଟାକେ ଆପଣ ଭୁଲି ଯିବେ। ଆପଣ ମାନେ କେନ୍ ବିହନ ନେବେ, ଆପଣଙ୍କର ଜମିରେ ଧରୁନ୍ ରିସର୍ଚ୍ଚ ବିହନ ବଢ଼ିଆ ଆୟ ଆସୁଛେ, ସେଟାକେ ଆପଣ ନେବେ। ଆପଣ ହାଇବ୍ରିଡ୍ ବଢ଼ିଆ ଅଛେ, ଆର୍ ଟିକେ ବଢ଼ିଆ ହାଇବ୍ରିଡ୍ ଆପଣ ନେଇପାରବେ। ଦେଶୀ ଭଲ୍ ନଉଛେ, ଦେଶୀ ଭଲ୍ ନେବେ। ଇଟା ଆପଣଙ୍କର ଜମିର ଷ୍ଟଡି କରିବେ। ଆର୍ ଇ ମାନେ କିସମ ନେଲା ପରେ ଆମର ଯେନ୍ ତିନି ଚାରି କିସମ ଭିତରୁ ଆପଣଙ୍କର ଜମି କେନ୍ଟା ଭଲ୍ ନଉଛେ, ରୁଆ ଭଲ୍ ନଉଛେ କି ବୁନା ଭଲ୍ ନଉଛେ। ଯଦି ଆପଣଙ୍କର ବୁନା ନଉଛେ, କେନ୍ଟା ମାନେ ଚାର୍ ପାଞ୍ଚ ପ୍ରଣାଳୀ ଭିତରୁ କେନ୍ ବୁଣାକେ ସେ ବେଶୀ ନଉଛେ। ହେତ୍କି ଯଦି ଥରେ ଜାନି ଗଲେ, ଆର୍ କେବେ ଆପଣ ଅସୁବିଧାରେ ନାଇଁ ପଡ଼ନ୍, ଆପଣଙ୍କର ଧାନ୍ ପୁରା ଗର୍ଜି ଉଠବା। କହେସନ୍ ଲୋକ୍, କର୍ମେ ଥିଲେ ଦା ଗର୍ଜିବା ବଲସନ୍। ଦା ଗର୍ଜିବାରଟା ଗୁଟେ ଛୋଟ୍ କଥା ନାଇଁ ସେ। କର୍ମେ, ଆମର୍ ଇ କର୍ମ ଉପରେ ଇଟା ନିର୍ଭର କରସି। ଆମେ ଯେନ୍ତା କର୍ମା, ସେଇ ହିସାବରେ ଦା ଗର୍ଜିବା। ଇଟାକେ ସବୁବେଲେ ଇମ୍ପୋର୍ଟାଣ୍ଟ ରଖବେ। 5 ନମ୍ବର ଦର୍ଶକ ବନ୍ଧୁ, ଆର୍ ଗୁଟେ ଇମ୍ପୋର୍ଟାଣ୍ଟ ହଉଛି ଆପଣଙ୍କର ଲ୍ୟାଣ୍ଡ ହିଷ୍ଟ୍ରି। ଆଜ୍ ତକ୍ ଆପଣ ଯେତ୍କି ମାନେ ବରଷ ଚାଷ କରି ଆଇଲେ ନ, ଇନେ ନିଘା କରବେ ଯେ କେନ୍ ବର୍ଷ ବହୁତ ବଢ଼ିଆ ଟପ୍ ରେଞ୍ଜରେ ଧାନ୍ ହେଇଥିଲା। ସେଟା ଦେଖୁନ୍, ସେଟା କେତେ କେତେ ଇମ୍ପୋର୍ଟାଣ୍ଟ। ଆପଣ କାଏ ଧାନ୍ କରିଥିଲେ, କେନ୍ ବତରେ କରିଥିଲେ, ଆର୍ କେନ୍ ହିସାବରେ କରିଥିଲେ, ସେ ବର୍ଷ ଆପଣଙ୍କର ହାଇଏଷ୍ଟ ଧାନ୍ ହେଇଥିଲା। ପୁରା ବାପରେ, 90 ପାକେଟ, 80 ପାକେଟ ଗୁଟେ ଏକରରେ ଉତରିଥିଲା ଅମକା ବର୍ଷ, ସେ ଧାନ୍ ମୁଇଁ କରିଥିଲି। ସେଟାକେ ଠିକ୍ ମନେ ରଖିଥିବେ, ସେଟାକେ ଫେର୍ ରିପିଟ୍ କରବେ। କାଏଁ ଲାଗି ଆପଣଙ୍କର ଜମି ସେ ପାଗ୍, ସେ ଧାନ୍, ସେ ସବୁକେ ମାନେ ସେ ରେସ୍ପଣ୍ଡ କରୁଛେ, ସେଟାକେ ସେ ଠିକ୍ ନଉଛେ। ଲ୍ୟାଣ୍ଡ ହିଷ୍ଟ୍ରିଟା ହଉଛେ ବି କେତେ ନା କେତେ ଇମ୍ପୋର୍ଟାଣ୍ଟ। ଦେଖୁନ୍, ଇଟା ହେଲା ପାଞ୍ଚଟା ଫ୍ୟାକ୍ଟର, ମେନ୍ ଫ୍ୟାକ୍ଟର। ଆର୍ ଯେନ୍ଟା କି ହଉଛେ 14ଟା ଟ୍ରିକ୍ ଅଛେ ଚାଷୀର୍, 14ଟା ଇମ୍ପୋର୍ଟାଣ୍ଟ ଟ୍ରିକ୍ ଆପଣ ସକ୍ସେସ୍ ହେବାର୍ ଲାଗି। ଇହାଦେ ଯେନ୍ତା ସମୟ ହେଲାନ ଯେ ଚାଷ୍ ଆର୍ ଚାକରି, ଆପଣ ଚାକରି ଛାଡ଼ି ଦେଇକିରି ଲୋକ୍ ଚାଷ୍‌କେ ଆସି ବସଲେ। ମାନେ ଇଟା ଏନ୍ତା, ତା ମାନେ ଇଟାକେ ଲୋକ୍ ନୂଆ ହିସାବରେ ଆର୍ ଟିକେ ମଡର୍ଣ୍ଣାଇଜ୍ କରିକିରି ପୁରା ବହୁତ ବଢ଼ିଆ କରିକିରି ଚାଷ୍ କରିପାରୁଛନ୍। ସେ ହିସାବରେ ଯଦି ଆମେ ଯିମା ବେଲେ ମାନେ ପ୍ରାଇମେରୀ ଜିନିଷ୍‌କେ ଯଦି ଆମେ ଦେଖମା, ଇ ପାଞ୍ଚଟା ଟ୍ରିକ୍ ଆପଣ ଧାନ୍ ବାଛବାର୍ ଆଗରୁ, ଆପଣ ବିହନ ବାଛବାର୍ ଆଗରୁ ଇ ପାଞ୍ଚି ଜିନିଷ୍‌କେ ଧ୍ୟାନ ରଖିକିରି ଯେକୌଣସି ଆପଣ ବିହନ ନେଇପାରବେ। ସେଥିରେ ଆପଣ କେତେବେଲେ ବି ଅସୁବିଧାରେ ନାଇଁ। ଦର୍ଶକ ବନ୍ଧୁ, କେତେ ନା କେତେ କଥା ରହିଛେ, ଆଗକେ ଫେର୍ ନୂଆ ନୂଆ କଥା ଧରିକିରି ପୁଲପୁଲ ଟିଭିରେ ହାଜର ହେମୁ। ଆଜିର ଭିଡ଼ିଓକେ ଏଠାନେ ରଖୁଛୁ। ନମସ୍କାର।